ତ ହେ ଗାଇସ୍, ଜୁହାର, ଜୟ ମା ସମଲେଇ, welcome to ମୋର ମିନି ବ୍ଲଗ୍। ଆଜିର ବ୍ଲଗ୍ ପୁରା ଦେଖ, ଭଲ୍ ନାଇଁ ଲାଗଲେ ନି ଦେଖନା ବେଲେ ଆର୍ ପରେ ଦେଖ, ମଜା କରୁଛେଁ। ଆଉ ଆଜିର ବ୍ଲଗ୍ ତ ହେତେ ବି ଖାସ୍ ନାଇଁ ହେଇଛେ। ତ ଆମର୍ ରାସ୍ତା ଦେଖ, ଖେତ୍ ଯିବାର ରାସ୍ତା କେନ୍ତା ହେଇଯାଇଛେ, ଏଇଟା ଟ୍ରାକ୍ଟର ଗାଡ଼ି ଯାଇ କରି ଏନ୍ତା ହେଇଯାଇଛେ ନା। ଭାଇ, କାଁ କର୍ମା, ଗାଡ଼ି ତ ଯାଇଛେ ନା। ଆଉ ଆମର୍ ଇଟା ଖେତ୍ ଯିବାର ରାସ୍ତାକେ ଦେଖ, ଆର୍ ମୋର୍ ହାତ୍ ଟିକେ ବି ଦେଖି ପକେଇଥ, କେନ୍ତା ହେଇଯାଇଛେ ଯେ। ଦେଖ, ଇଟା ସାର୍ ଏ କିନି, ହେଥିର୍ ଲାଗି ବେଶୀ ଓଜନ୍ ଲାଗୁଛେ, ନିହାତି 3 କେଜି ଥିବା। ଆର୍ ଫାଇନାଲି ଆମର୍ ଫଟା କୁରିଆ ଠାନେ ପହଞ୍ଚିନା ନା, କୁରିଆକେ ବି ଟିକେ ଦେଖି ପକେଇଥ। କିଛି ପ୍ରକାର ଦିଶୁଛେ, ଏତେ ବି ଖାସ୍ ନାଇଁ ଦିଶବାର୍, ଭଲ୍ ନାଇଁ ଦିଶବାର୍, କାହିଁକି ଭଙ୍ଗା ହେଇଗଲା ନା କିନି। ଆର୍ ଫେର୍ କାଁ ସୋର୍ ଲାଗଲା, ଫେର୍ କାଁ ହାତ୍ ଜଲାଲା ଯେ, ଆର୍ ଟିକେ ଦେଖି ଦେସି ମୁଇଁ ନି। ବାକି ଯେହେତେ କରି ଆଡ଼ଜଷ୍ଟ କର ନ। ଆରୁ ତମକେ ଦେଖାମି କେନ୍ ଆଁଟ୍ ପୁଟ୍ କରମୁ, ଏ ଦେଖ, ଇ ଆଁଟ୍କେ ଆମେ ପୁଟ୍ କରମୁ। ବାକି ପୁଟ୍ କରବାର୍ ଅଛେ ଇଟା, ଇ ଡୁଲି। ଆର୍ ସୋର୍ ନି ଲାଗୁଥାଏ ଯେ ପଲେଇ ଯାଉଥିନି ଇଟା, ଫେର୍ କା ଫିରି ଆଏସି। ଫେର୍ କେନ ରଖିଦେସି। ବାକି ଇଟା ପୁଟ୍ କରବାର୍ ଅଛେ। ଆର୍ ଏଟା ମୋର୍ ହିରୋ ହୋଣ୍ଡା ଥି ନେଇ ଯାଏସି, ଏଦି କଲେଜ୍ ଯାଏସି, ମତେ ହିନିସ୍ତା ଲାଗି ଯାଏସି, ବୁଢ଼ା ସେ କଲା କି ନି। ଆର୍ ଇଟା ଦି ପାକେଟ୍ ଖତ୍ ଦେଖ, ଇଟା ଦି ପାକେଟ୍ ଖତ୍ ଲେଖେ ଦିଶୁଛେ କେଁ? ଆଉ ଇଟା ବାଦଲ୍ ଦେଖ କେନ୍ତା କରିଛେ ଯେ, ମୁଇଁ ଭାବୁଥିଲି ଚନ୍ ପେନ୍ ଦଲି ଦେବା ନା କାଁ ବୋଲି, ବାକି ପେନ୍ ନି ମାରେ। ବାକି ଚାଲ ଆଗକେ ଦେଖାମି ମୁଇଁ। ମୋର୍ ବାଜେ ବାଡ଼ି ଡଗରେ ଯା ବୋଲୁଥିସି, ବାକି ବାଡ଼ି ନି ଡଗରେ ଦେଖି ମୁଇଁ ଭିଡିଓ ବନେଇଛେଁ ଇଟା ନେ। ବାଡ଼ି କେନ ହଜିଗଲା, ବାକି ମୋର୍ ଗୋଡ଼ ତଲେ ପଡ଼ିଥିସି ବାଡ଼ି। ଇଟା ପାରେକେ ନେବାର୍ ଅଛି ଯେ ତ ମହା ମୁସ୍କିଲ୍, ମୋର୍ ବା ତ ବୋହି ବୋହି କରି ନଉଛେ ସବୁ, ବାକି ବର୍ଷା ଆମକେ ଫେର୍ କା ଡରଉଥିଲା। ବାକି ଆମେ ନି ଡରି କରି ଫେର୍ କେ ଆମର୍ କାମରେ ଲାଗି ପଡ଼ସୁଁ। ଘାକେ ପୁଟ୍ କରାଟା ଦେଖ, ଦେଖ, ଇଟା ପୁଟ୍ ବି କରି ସାରନୁ ନ, ବାକି ଅଲଗା ଜାଗା ତ ଯେନିକେ ବାସି ଆନିଥିନି, ଆଉ ଇଟା ଇହାଯନ୍ ଫେର୍ କା ପୁଟ୍ କରବାର୍ ଅଛେ। ଦେଖ ଏଡ଼େ ଆଁଟ୍, ଆର୍ ଫାଇନାଲି ପୁଟ୍ କରି ସାରନୁ ନା। ଟିକେ ଦେଖି ପକେଇଥ, ଆର୍ କେନ୍ତା ଭିଉ ଟିକେ ଦେଖ, କେନ୍ତା ଭଲ୍ ଦିଶୁଛେ। ଆଉ କୁସମ୍ କେ ଦେଖ ଭାଇ, କୁସମ୍ କୁଲିଆ ଦିଶୁଛେ, ବାକି ଭଲ୍ ଦିଶବା ଦେଖ ଏଇଛନ୍। ବାକି ଏଟା ଝୁପାନି, ସେଟା କାଇ ଗୁଡ଼ା ହେ, ଝୁପାନି ବଲନ। ଆଉ କୁସମ୍ କିଛି ଏତେ ତୁଳନା, ଆଉ କୁସମ୍ ତ ଏତେ ଭଲ୍ ନାଇଁ ଲାଗ୍ବାର୍, ଟିକେ ଭଲ୍ ନାଇଁ ଲାଗ୍ବାର୍। ଆଉ ଭିଡିଓ କେନ୍ତା ଲାଗଲା କମେଣ୍ଟରେ କହ। ଆଉ ଗାଇସ୍, କାଲକେ ଆଉ ଗୁଟେ ଭିଡିଓ ଅପଲୋଡ଼ ହେବା, ଟିକେ ଭଲସେ ସପୋର୍ଟ କରବ ମତେ, ସାନ ଭାଇ ଭାବି କରି।